ଜୁହାର, ମୁଇଁ ରମେଶ, ତମକୁ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ। ତ ମତେ ଭଲ୍ ନାଇଁ ଲାଗବାର୍, ତ ଏଟା ସୁଇଚ୍ ଅନ୍ ଭିଡ଼ିଓଟାକେ ଷ୍ଟାର୍ଟ କରୁଛେଁ। ଆଉ ଇଆଡ଼େ ଆମର ବାବୁ ଦେଖ, ତାର୍ ନନା ସାଙ୍ଗେ ଖେଲୁଛନ୍। ଏଟା ଦିଶୁଛେ କି ନା ଦିଶବାର୍ ଭଲସେ କି ଜିନିଷେ। ଡିପି ଆଇଲେ ନ, ନବରତ୍ନ ଟିକେ ଦେବାର୍ ଲାଗି, ଭଲ ତ ମୁଣ୍ଡ ଟିକେ ନବ, ମାନେ କି ଏନ୍ତା ଚିଉଛି, ଏନ୍ତା ଚିଉଛି ଯେ ନା କହନା ପୁରା। କିଏ ହେ? ବହୁତ ଖୁସି। ଦେଖ ତ ଏଟାକେ ମେଢ଼ି ତାର କେନ୍ତା ବହୁଛନ୍ ଯେ। ହେଁ? ବାବୁ ରେ! ବାବୁ! ଏ ଆରବ, କାଣା କରୁଛୁ ରେ? କଥା ଚିରୁଛି ତୁମ କଥା। କାଣା କରୁଛୁ? ହେ ଦେଖ, ଚାପସି କଥା। ଦେଖ ବୋ, କେନ ଦଉଛନ୍ ଯେ ମୋର୍ ହାତେ ସବୁ ପଡ଼ିଗଲା। ତୁମେ ତ ହେନ୍ତା କରୁଛ। ତୁମେ ଯେ ମୁଇଁ ନାଇଁ ଦେଖବାର୍, ଦେଖ ତ। ହଁ, ନାଇଁ ପରେ। ଯେ ବତିଆ ପକେଇ ନଉଛନ୍ ବୋ ଏମାନେ। ଡାକଲା ନା ଦୁକାନେ ଚାଲ। ଅଟକର ଯାଉଛେଁ। ନବରତ୍ନ ଟିକେ ହେଲେ ଦେଇ ଦଉଛେ, ମୋର୍ ଦୁଖା ଦୁଖି ଛାଡ଼ବା। ଏ ସବୁ ତ ତଲେ ପଡୁଛି ବୋ। ହେନ, ହେନ ଦେତ ବେଲେ ସବୁ ଆଡ଼କେ ଯାତା। ହେନ ପଡୁଛି। ହଁ, ନାଇଁ। ତ ଚାଲ, ବ୍ଲଗ୍‌ରେ ବନି ରହେ, ତ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ଚ୍ୟାନେଲ୍‌ରେ ନୂଆ ଯୋଡ଼ି ହେବେ, ସବସ୍କ୍ରାଇବ୍ କରିନେବେ। ରେ। ତ ସାଙ୍ଗମାନେ, ଟାଇମ୍ ହେଇଗଲାନ 11 ପାଖକେ, ଆଉ ଏଟା ମୁଇଁ ଟିକେ ଜଷ୍ଟ ଉଠିଛେଁ, ବୋଲେ ତ ପୁରା ନା କହନା, ମୁଡ୍ ଏତ୍କି ଦୂର କି ଯେନ୍ତା ଚିଉଛି ଯେ ନା କହନା। ଆଉ କ୍ୟାମେରାରେ କିନି ଚେହେରା ଦେଖ କେନ୍ତା ଦିଶୁଛି, ପୁରା ଅବସ୍ଥା। ନବରତ୍ନ କାଣା ଦେଇକି ଲିପିକିନି ମୁଡ୍ ମୁଡା ଟିକେ ପିଟି ନେଇ ଦେଲେ କିନି, ତ ସେଥିର୍ଲାଗି ବୋଲେ ନା ଦିଶୁଛି। ଆବାଜରେ ତ ଜାନୁଥିବେ କେନ୍ତା ହେଇଛେ ଯେ। ତ ଚାଲ, କେନ୍ତା କରି, ଚାଲ ତମକୁ ଗୁଟେ ଜିନିଷଟେ ଦେଖଉଛେ, ଆମର ରନ୍ଧା ଘର କେନ୍ତା ହେଇଛେ ଯେ ବୋଲ ତ। ତ ଇଆଡ଼େ କିନି ବାହାରଲି ବେଲେ ସାଙ୍ଗମାନେ ଦେଖ, ଏଟା ଆମର ନୂଆ କିଚେନ୍ ଘର ହେଇଛେ, ମାନେ ଅବସ୍ଥା ପୁରା ଖରାପ ହେ। ଦେଖ, ଏଇ ଜାଗାରେ ନା ଥାଇ ବୋଲ ତ, ସେ ଜାଗାରେ ତ ସେ ବୋର୍ଡ ପୋଡ଼ି ଯାଇଛେ କିନି। ତ ସେ ଆମ୍ ଯୋଡ଼େ କାଟବ ତ, ଆମ୍ ଯୋଡ଼େ ଖେଇମି ବୋଲଛେ, ଆମ୍ ଗୁଟେ ବୋଲ ତ ଖେଇମି, ଏରା ମୁହଁ କାନ ଟିକେ ଭଲ୍ ଲାଗ୍ବା ବୋଲଛେ, ଖରା ଭାଜୁଛନ୍। ଆଉ ଭିଡ଼ିଓ ମୋର୍ ପାଖେ ନାଇନ ବେଲେ ଯେନ୍ତା କରି ଭିଡ଼ିଓ ଗୁଡ଼ା ଗୁଟେ ଦେମି। ଆଲୁ ଫେର୍ ଭାଜବ ନା? ତ ଇଆଡ଼େ ଦେଖ, ଆମର ରନ୍ଧା ଯେନ୍ ଘର ଥିଲା କିନି, ଯେନ୍ ରାନ୍ଧସୁଁ ବୋଲ ତ, ବୋର୍ଡଟା ପୁଡ଼ି ଯାଇଛେ ବୋଲେ ଇଣ୍ଡକ୍ସନ୍ ନାଇଁ ଚଲବାର୍। ଓ ଆବାଜ ତ ମୋର୍ ପୁରା କଲେ କଲେ ଆସୁଥିବା ଏନ୍ତା ଲାଗୁଛେ। ତ ଇଆଡ଼େ ଲିପି ଆମ୍ କାଟି ନେଉଛନ୍, ଧୁଇଲ କିନି? ଭଲ୍ ହେଇଯିବ ଯେ। କାଁ ଗୁଟେ ନା ରଖ ତ। ଧର ନ ମୁଇଁ, ଇଟା ଫେର୍ ପୁଡ଼ି ଯିବା ତ। ତ ଆମ୍ କାଟୁଛନ୍, ଆମ୍ ଖାଏମା ବୋଲିକରି। ମୁଇଁ କିନି ଇଟା ଆମ୍ ଖାଏମି ବୋଇଲି ବୋଲ ତ, କାଣା କି ମୁହଁ କାନ ଟିକେ ହେଲେ ଭଲ୍ ଲାଗ୍ବା ବୋଲିକରି। ପୁରା କେନ୍ତା ଲାଗୁଛେ ଯେ ନା କନ, ଦେହେ ମୁଡ୍ ଏନ୍ତା ଚିଉଛେ ଯେ ମୁଡ୍ କାନ ସବୁ କାଟି କୁଟା ଫିକି ଏନ୍ତା ଲାଗିଯାଉଛେ। ପୁରା ଅବସ୍ଥା ପୁରା ଖରାପ ହେଇଯାଇଛେ। ତ ଏଟା କିନି ଧୁଇ ସାରିରେ କିନି ମୁଇଁ କିନି ସାର୍ଟ ଖଣ୍ଡେ ଖଣ୍ଡେ ଦେଇ ନେଇଛେଁ, ଦେଖିପାରୁଥିବେ, ଗୁଟେ ସାର୍ଟ ବୋଲ ତ। ତ କେନ୍ତା ଦିଶୁଛେ ଯେ କମେଣ୍ଟ କରବେ ଆଉ କହେବେ, ତାର୍ ସାଙ୍ଗେ କିନି କେତେ ଟଙ୍କା ପ୍ରାଇସ୍ ହେଇଥିବା ଯେ ତାର୍ କହେବେ ଟିକେ। ମୁଇଁ କିଛି ନା କହେବାର୍, ତ ନେକ୍ସଟ ଭିଡ଼ିଓ ଯେତେବେଲେ ଆସ୍ବା ସେତେ ମୁଇଁ ବତାମି ଏଟା କେତେ ଟଙ୍କା ପଡ଼ିଥିଲା, କାଣା ହେଇଥିଲା ଆଉ କାହାକେ ଦେଇଛୁଁ ଯେ। ଦେଇଛୁଁ ତ ଜାନି ପାରବେ ନା ଫଟୋ ଦେଖଲା ପରେ, ଏଟା ମୋର୍ ମାମୁର୍ ଝିଅ, ତାହାକେ ଏଟା ଆମେ ଦେଇଥିଲୁ ବୋଲ ତ। ତ ବତାବେ କେତେ ଟଙ୍କା ପଡ଼ିଥିବା ଯେ। ତ ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେମା ହୋ, ବ୍ଲଗ୍ ଟିକେ ଛୋଟ୍ ହେଇଗଲା।